29 ଇୟର ଏଜ୍‌ରେ ମୋର ଗୁଟେ ମେଜର ହାର୍ଟ ସର୍ଜରୀ ହେଇଥିଲା। ମୁଇଁ ଜନ୍ମରୁ ଡିଫେକ୍ଟିଭ ପିସ୍, ଅବଭିୟସଲି ମାନେ ମ୍ୟାନୁଫ୍ୟାକ୍ଚରିଂ ଡିଫେକ୍ଟ ଥିଲା। ଆଉ ହାର୍ଟର ଚାରଟା ଚେମ୍ବର ଥିସି, ଗୁଟେ ଚେମ୍ବରର ଇନର ୱାଲରେ ହୋଲ୍ ଥିଲା। ତ ମୁଇଁ 4-5 କ୍ଲାସ୍ ପଢ଼ଲା ବେଲକେ ଜନା ପଡ଼ଲା ଇଟା। ବହୁତ ସାରା ହସ୍ପିଟାଲରେ ଦେଖେଇଲୁ, ଆଉ ତାର ଗୁଟେ ଏକା ସଲ୍ୟୁସନ ଥିଲା, ହାର୍ଟ ସର୍ଜରୀ କରି ହୋଲ୍‌କେ ବନ୍ଦ କରବାରଟା। ମୋକେ ଧାଁ ଧପଡ଼ ଖେଲ କୁଦ ମନା କରି ଦେଇଥିଲେ। ମୁଇଁ ଦୂରୁ ଏକା ପିଲାମାନକେ ଖେଲବାରଟା ଦେଖେ। ମୁଇଁ ସାହସ ନାଇଁ କରୁଥାଇ ଖେଲକୁଦ କରବାର୍ ଲାଗି। ମୁଇଁ ନିଜକେ ସବୁ ଛୁଆମାନଙ୍କରନୁ ଅଲଗା ବୋଲି ଭାବେ। ମୋର୍ ଲାଇଫକେ ନର୍ମାଲ ବଞ୍ଚି ପାରବି କି ନାଇଁ ଭାବେ। ମୁଇଁ ସାନ ବେଲୁ ଡରି ଡରି ଏକା ରହିଲି। ଭାବେ କେବେ କାଣା ଭାଲ ହେଇଯିବା। ମୁଇଁ ଡରି କରି ଅପରେସନ ବି ନାଇଁ ହଉଥାଇ। ଫାଇନାଲି ଗୁଟେ ଦିନ ଯେତେବେଲେ ସିଭିୟର ସିମ୍ପଟମ୍ସ ଦେଖାଲା, ମୁଇଁ ଡିସାଇଡ୍ କରଲି ଅପରେସନ ହେବି। ମୋକେ ମୋର୍ ଡରକେ ପାରି ହେଇକରି ଯିବାର ଥିଲା। ଇଦର ବଞ୍ଚବି, ନାଇଁ ହେଲେ ନାଇଁ। ଆଉ ମୋର୍ ଅପରେସନ ସକ୍ସେସଫୁଲ ହେଲା। ମୁଇଁ ଏତ୍କି ବେଲେ ଜାନଲି ଏଙ୍ଗ୍ଜାଇଟି ଡିସଅର୍ଡର କାଣା। ମୁଇଁ ଏତ୍କି ବେଲେ ଜାନଲି ଡରକେ ହରାବାର ଲାଗି ତାକେ ଫେସ୍ କରବାକେ ପଡ଼ବା। ଏଙ୍ଗ୍ଜାଇଟିର ଆଉ କିଛି ସଲ୍ୟୁସନ ନାଇଁ ନା। ଏଙ୍ଗ୍ଜାଇଟିକେ ଆକ୍ସେପ୍ଟ କରବ ଆଉ ସବୁଦିନ ତାର ସାଙ୍ଗେ ବଞ୍ଚବା ଶିଖବ। ସବୁ ଆପେ ଆପେ ନର୍ମାଲ ଲାଗବା। ତମର ସବୁଠୁ ବଡ଼ ଏଙ୍ଗ୍ଜାଇଟି କାଣା, କମେଣ୍ଟସରେ ଲେଖି ଜନାବ। Follow His Divine Light.